ଟି ସମ୍ବଲପୁରୀ ଫ୍ୟାକ୍ଟ ଚ୍ୟାନେଲ୍‌କେ ସ୍ୱାଗତ କରୁଛୁଁ। କଇଁ ଫୁଲ୍ ତ ସମସ୍ତେ ଦେଖିଥିବେ, ହେଲେ ବନ୍ଧମାନଙ୍କୁ କି କେନୁ ମାନେ ଦେଖିଥିବେ। ହେଲେ ଆମେ ଜଗେଇଛୁଁ ଆମର୍ ଆକ୍ୱାରିୟମରେ, ଦେଖେଇଦେମି, ଚାଲୁନ୍। ଦେଖୁନ୍ କେତେ ସୁନ୍ଦର ହେଇଛେ, ମାଛ୍ ମାନେ ଅଛନ୍। ତାର୍ ଉପରେ ଲଗା ହେଇଥିଲା କଇଁ ଗଛଟା, ସେଟା ହେଇଛେ। ଆପଣମାନେ ବି ଯାର୍ ଘରେ ଆକ୍ୱାରିୟମ ବଡ଼ଟା ଅଛେ ଲଗାବେ, ବହୁତ ସୁନ୍ଦର ଲାଗ୍ସି ଦେଖବାର୍ ଲାଗି। ଇଆଡ଼େ ଯିବାର୍ ଲାଗି ଟିକେ ରାସ୍ତା ଛାଡ଼ି ଦେଇଥିଲେ ଅଟୋମେଟିକ୍ ଜଗିଯିବା। ଆଗ ଜଗାବାର୍ ଲାଗି ଇଟା ପହଲା ଗୁଟେ ଡ୍ରମ୍‌ରେ କାଟି ଦେଇକରି ପାଣି ଭର୍ତ୍ତି କରିଦେବେ, ନାହେଲେ ବର୍ଷା ମାସ ଆସିଲେ ବି ବହୁତ ଭଲ୍, ବର୍ଷା ମାସରେ ଲଗାଲେ ବି ହେସି। ଆଉ ଗୁଟେ ଚେର୍ ଆଣିକରି ସେଥିରେ ଲଗେଇଦେଲେ ବହୁତ ସାରା ହେଇଯିବା ଅଟୋମେଟିକ୍। ସେଟାକେ ନେଇକରି ଆପଣଙ୍କର ଆକ୍ୱାରିୟମରେ ରଖିପାରବେ। ପାଣିରେ ରଖିଦେଲେ ସେଟା ଜଗି ଏକା ଯିବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। କାର୍ କାର୍ ଏନ୍ତା ଜଗେଇଛନ୍, କମେଣ୍ଟ କରବେ। ଭିତରେ ପାଣି ଅଛି ପୁରା ଫୁଲ୍, ବହୁତ ସାରା ପୋକ୍ ହେସି।